Welcome to my YouTube channel SNR Kalahandi Odisha channel ତେ ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ସୁନ୍ଦର। ଆଉ ଆପଣମାନେ କେନ୍ତା ଅଛ ଭାଇମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବ ଆଉ ମୁଇଁ ବି ଭଲ୍ ଅଛେଁ। ଆପଣମାନକେ ଆଉ ଗୋଟେ ଭିଡ଼ିଓ ଦେଖାବା ଲାଗି ଚେଷ୍ଟା। ଆଉ ଇ ଭିଡ଼ିଓ ହଉଛେ ଆମର୍ ଗଣେଶ ପୂଜା ଗେଟ୍ର ଡାଇଗ୍ରାମ ବନଉଛୁଁ। ଆଉ ଯଦି ଆପଣମାନକେ ଭଲ୍ ଲାଗ୍ବା ଇ ଗେଟ୍ ବେଲେ ଲାଇକ୍ କରବ ଆଉ କମେଣ୍ଟ ଥି ଜଣାବ ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବ ଆର୍ ସେୟାର କରବ। ଆଉ ଇଟା ଦେଖନ୍, ଇଟା ହଉଛେ ତାର୍ ଫ୍ରେମ୍ ଫାର୍ଷ୍ଟ, ଯେନ୍ କି ଦୁଇ ଦୁଇ ଚାରିଟା ଖେସି, ସାଇଡ୍ ନେ ଦୁଇଟା ଆଉ ଉପରେ ଦୁଇଟା, ଚାରିଟା। ତାପରେ ଆଉ ଗୋଟେ ଉପରେ ଲାଗ୍ବା, ତ 2 ନମ୍ବର, 2 ନମ୍ବର ପରେ ତିନିଟା ଏକା ଲାଗ୍ବା, ଟିକେ ଛୋଟ୍ ହେବା, ତାପରେ ଆଉ ଟିକେ ଛୋଟ୍ ହେବା, ତାପରେ ମଝିନେ ପୁରା ଷ୍ଟିକ୍ ହେବା। ଷ୍ଟିକ୍ ହେବା ଯେ ସେଟା ସେନୁ କପଡ଼ା ପିଟିକିନା, ସିଲିଂ କପଡ଼ା ପିଟିକିନା ଆମେ କୁଞ୍ଚ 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 କରିକିନା ସେଟାକେ ସାଇଡ୍ର କୁମ୍ ବନେଇସୁଁ ଆମେ। ତ ଦେଖ ଭିଡ଼ିଓ ଆର୍ ମଜା ନିଅ, ଆର୍ ଯଦି ଭଲ୍ ଲାଗଲା ବେଲେ କମେଣ୍ଟ ଥି କହେବ, ନି ଲାଗଲେ ବି କହେବ। ଏନ୍ତା କିଛି ନି କି ଭଲ୍ ନି ଲାଗି କି ଭଲ୍ ଲାଗଲା ବୋଲିକିନା ବି କହିପାରବ। ଆଉ ଭଲ୍ ଭଲ୍ କମେଣ୍ଟ କରବ ଭାଇ, ଏନ୍ତା ସେନ୍ତା କମେଣ୍ଟ ନାଇଁ କରବ। ଆଉ ଆପଣମାନକେ ଇ ଗେଟ୍ ଖାଲି ଡାଇଗ୍ରାମ ଦେଖଉଛୁଁ, ଆଉ ଆପଣମାନକେ ପୁରା ବନେଇକିନା ପୁରା ଗେଟ୍ ଦେଖାମା। ଆମର୍ ଗଣେଶ ପୂଜା ଯେନ୍ ବାହାରର୍ ଗେଟ୍, ସେ ଡାଇଗ୍ରାମ ଇଟା ବନେଇଛୁଁ। ତାର୍ ଏନ୍ତା ସେମ୍ ଟୁ ସେମ୍ ବନେଇମୁ ହେନ, ଆଉ ଆପଣମାନକେ ଦେଖାମୁ। ଏଇଟା ଛୋଟିଆ ଗେଟ୍ ଦେଖିକିନା ଆପଣମାନ କେନ୍ତା ଲାଗ୍ବା କହେବ। ଆଉ ଦେଖନ୍। ତାର୍ 2 ନମ୍ବର ଯେନ୍ କି ବଖରା ଉପରଟା, ହେଟା ଏବେ ବାନ୍ଧୁଛୁଁ। ଆଉ ତାପରେ ଏବେ ଆଉ ଗୋଟେ ତାର୍ ଉପରେ ଯେନ୍ତା କି ପାହାଚ୍ ଯେନ୍ତା ଥିସି, ଏନ୍ତା କରବାଟା, ଏକ, ଦୁଇ, ତିନ୍, ଖାଲି ତିନିଟା କରବାଟା। ତାପରେ ଆପଣମାନେ ଦେଖିକରି ଆରାମସେ ଶିଖିଯିବେ, ହେନ୍ତା କିଛି ନାଇଁ। ଆଉ ଆପଣମାନେ ଗାଁନେ ବି ବନେଇ ପାରବେ, ଯଦି ଇ ଗେଟ୍ ଯଦି ଭଲ୍ ଲାଗଲା ବେଲେ। ଆଉ ବାନ୍ଧବା ସାଙ୍ଗେ ମତଲବ୍ ନି ନା, ତମର୍ ସିଲିଂ କପଡ଼ା କଲର୍ ସାଙ୍ଗେ ମତଲବ୍ ଥିସି। ଆର୍ ତମେ ଯଦି ଯେନ୍ତା କପଡ଼ା ଦେବ, ଯେନ୍ତା ଡିଜାଇନ୍ ବନେଇବି ବଲବ, ହେନ୍ତା ହେବା। ଆର୍ ଇଟା ଆମର୍ ପ୍ଲେନ୍ ଗେଟ୍ ଏ, ଆମେ ସେ ବଖରା ଯେନ୍ଟା ଥିସି, ହେ ଗେଟ୍ ନାଇଁ ବନାଲା। ଆର୍ ଇଟା ପ୍ଲେନ୍ ଗେଟ୍ ବନେଇଛୁଁ। ଆର୍ ଆମେ ପ୍ରାୟ ବର୍ଷ ହେନ୍ତା ଏକା ବନେଇସୁଁ, ତ ଟିକେ ନୂଆ ନୂଆ କରବାର୍ ଲାଗି ଚେଷ୍ଟା କରସୁଁ। ଆର୍ ଆପଣମାନକେ ସେ ଭିଡ଼ିଓ ଦେଖାବାର୍ ଲାଗି ଚେଷ୍ଟା କରିଥିନୁ, ହେଲେ ହେନ ଆମର୍ ସେ ଟାଇମ୍ରେ ମୋବାଇଲ୍ ନାଇଁ ଥି। ତ ଏବେ ଆମର୍ ପାଖେ ମୋବାଇଲ୍ ବି ଅଛେ, ଆର୍ ଆପଣମାନକେ ଭିଡ଼ିଓ ଦେଖାଇବା ଲାଗି ବି ଆମେ ସୁଯୋଗ ପେଇଛୁଁ। ଆଉ ଆମକେ ଟିକେ ସପୋର୍ଟ କରବ ବେଲେ ଆମେ ଆଗକେ ଟିକେ ଆପଣମାନକେ ଆର୍ ନୂଆ ନୂଆ ଭିଡ଼ିଓ ଦେଖେଇ ପାରମୁ, ଆଉ ଭଲ୍ ଭଲ୍ ଇଏ ମାନେ ଗେଟ୍ ମାନେ ଦେଖେଇ ପାରମୁ ଆମେ। ଆରୁ ଏନ୍ତା ସପୋର୍ଟ ରଖିଥାନ୍ ଭାଇମାନେ, ଆରୁ ଲାଇକ୍, କମେଣ୍ଟ, ସେୟାର ନିହାତି କରନ୍, ନାଇଁ ଭୁଲନ୍। ଆର୍ ଦେଖ, ଇଟା ହଉଛେ ଏକ, ଦୁଇ, ବୋଲେ ଏନ୍ତା ତାର୍ ସେଟିଂ। ବୋଲେ ଏଇ ମଝିର୍ ଯେନ୍ଟା ଅଛେ ବାନ୍ଧିଛୁଁ, ସେଟା ଆକ୍ଚୁଆଲି ନାଇଁ ବାନ୍ଧବାର୍ କଥା। ଆମେ ସିଧା ଲମ୍ବା ଲମ୍ବା ବୋଲି ଗୋଟେ ଦେବାଟା, ଜାନଲ କି ନାଇଁ, ପୁରା ଲମ୍ବା। ତାପରେ ସେନୁ ଗୋଟେ ଇନୁ ଛୋଟିଆଟା ଗୋଟେ ଖାଇବା, ତାପରେ ସିଧା ଷ୍ଟିକ୍ ବାନ୍ଧିଦେମା। ତ ହେଟା ହଉଛେ ଆମର୍ ଏଟା ଛୋଟିଆ ଗେଟ୍ କି ନାଇଁ, ସେଥିର୍ ଲାଗି ଛିଡ଼ି ଛିଡ଼ି ଯାଉଥିଲା, ତ ଆମକେ ସିଧା ଡାଙ୍ଗ ନାଇଁ ମିଲୁଥି, ହେଥିର୍ ଲାଗି ଆମେ ସିଧା ଡାଙ୍ଗ ଗୋଟେ ନାଇଁ ମିଲଲାକେ ଏଟା ସାଇଡ୍ ନେ ବାନ୍ଧି ଦେଇଛୁଁ। ଆରୁ କେଁ କାଜି ବେଲେ ଆମେ ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କରିଛୁଁ, ଆଉ ସେଥିର୍ ଲାଗି ଏକା ଆମେ ଛୋଟିଆ ଛୋଟିଆ ଡାଙ୍ଗ ମାନକେ ଇ କରି କରି ଦେଖଉଛୁଁ। ଆରୁ ଯଦି ଆମର୍ ଭିଡ଼ିଓ ଯଦି ଲାଇକ୍ କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବ ବେଲେ ନିହାତି ଆପଣମାନକେ ଗଣେଶ ପୂଜା ଯେନ୍ ବଡ଼୍ ଗେଟ୍ ବନାମୁ, ସେ ଗେଟ୍ ଦେଖେମୁ। ଆଉ ଇ ଗେଟ୍ ଯେନ୍ତା ଦେଖୁଛ, ସେ ଗେଟ୍ ବି ସେନ୍ତା ଦିଶବା। ଆଉ ଯଦି ଦେଖବାର୍ ଲାଗି ଚାହୁଁଛ ବେଲେ ଆମର୍ ଭିଡ଼ିଓକେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ ନିହାତି କରବ, ନାଇଁ ଭୁଲବ। ଦେଖନ୍, ଇଟା ହଉଛେ ଏନ୍ତା ହେବା, ପୁରା ଏନ୍ତା ଉପରେ ଗୋଟେ ହେବା ନା, ଏବେ ଯେନ୍ତା ଲାଗିଛେ ସେଟା ଗୋଟେ କିନା, ତାପରେ ମଝିନେ ଗୋଟେ ବାଡ଼ି ଦେମୁ, ଆଉ ଆମେ ସିଲିଂ କପଡ଼ାକେ କୁଞ୍ଚ କୁଞ୍ଚ କରିକିନା ସେ ଖିଲା ଖୁଟିନେ ମାରିଦେମୁ, ସେ ଛୋଟିଆ ଖିଲା ଖୁଟିନେ। ଆଉ ଇଟା ଦେଖନ୍, ଇଟା ଆମର୍ ସିଲିଂ କରି ସାରଲୁନ ଆମେ। ଆଉ ଆପଣମାନକେ କେନ୍ତା ଲାଗୁଛେ ଭିଡ଼ିଓଟି? ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବ, କମେଣ୍ଟ କରବ ଆଣ୍ଡ ସବସ୍କ୍ରାଇବ୍ କରବ, ନାଇଁ ଭୁଲବ। ଆଉ କମେଣ୍ଟଥି ଜଣାବ, ନାଇଁ ଭୁଲବ ଯେ ଇ ଗେଟ୍ ତମକେ କେନ୍ତା ଲାଗଲା। ଯଦି ଭଲ୍ ଲାଗଲା ବେଲେ କମେଣ୍ଟଥି କହେବାର୍ ଲାଗି ନାଇଁ ଭୁଲବ। ଠିକ୍ ଅଛେ ବନ୍ଧୁ, ରଖୁଛେଁ, ନମସ୍କାର।